ହେ ମା, ମୁଇଁ ତୋର୍ କେନ୍ ଗୁଣ୍କେ ଗୁନ୍ମି, ତୋର୍ କେନ୍ ପନ୍କେ ସୁମ୍ରୁମି? ତୁଇ ତ ମୁନୁଷ୍ ଭେଲିର୍ ଦିଅଁ ଆଏ, ତୁଇ ତ ପୂର୍ଣ୍ଣଚ୍ଛେଦ୍ ନି ଥିଲା ଅପୁରା ଅଧ୍ୟାୟ, ତୁଇ ତ ଭାଗ୍ଶେଷ୍ ନି ହେବାର୍ ସଂଖ୍ୟା, ଭାବନା ନି ପହଞ୍ଚୁବାର୍ ମହାନ୍ ଭାବର୍ ଅତ୍ ନି ଥିଲା କବିତା। ହେ ମା, ତୋର୍ ଗୁଣ୍କେ ଗାଏବାର୍ କାଜେ ମୋର୍ ହେ ବପୁ ଅଛେ ଭାଏଲ୍। ତୁଇ ତ ଧୀରଜ ଧାରିଣୀ, ତୁଇ ତ ସହନକାରିଣୀ, ତୁଇ ତ ଗୌରବ ଧାରିଣୀ, ତୁଇ ତ ମମତାମୟୀ। ତୋର୍ ଠାନ୍ ତ ଇ ସହନକାରିଣୀ ମା ଧରତୀ ଠାନୁ ଆର୍ ଉଚା ନାଏ। ଇ ସଂସାର ପରେ କହେସି, ଯାର୍ ମା ନାଇଁ, ତାର୍ ନାଁ ନାଇଁ ବୋଲି। ତୋକେ ଆର୍ କାଣା ଦେଇ ପାରମି? ମୁଇଁ ନିଜେ ତୋର୍ ଅବଦାନ। ଇ ମୋର୍ ଆଏଁଖ୍ ଲହ ଡୁରେ କି ଉଞ୍ଜ୍ଲେ ପାନିର୍ ହାଲକା ତ ତୋର୍ ପବିତ୍ର ହାଡ଼କେ ଗଙ୍ଗାନେ ଭସାଲା ବେଲେ ଫୁଲ ଗଙ୍ଗା ଘାଟର୍ ଆଁଠେ ପାଏନ୍ ଠାଡ଼୍ ହେଇ ମା'କେ ମାଗୁଛେ ଶେଷ୍ ବିଦାୟ, ଆଏଁଖ୍ ଲହର୍ ଶ୍ରଦ୍ଧାଞ୍ଜଲି ଦେଇ। ଫୁଲର୍ କିଏ ଅଛେ କହ, ସେ ତ ନିଜେ ନି ଜାନିର୍ ତାର୍ ବୁଆ କିଏ ଯେ। ଜନମ୍ ହେଲା ଦିନୁ ମାଲତୀ ହିଁ ତାର୍ ମା ଆରୁ ବୁଆ। କାଏଁ ଜାନେ ମାଲତୀ, ପିଲା ହୁରହୁରିଆ ବୁଦ୍ଧିଥି ଉଠାଲା ଗଲତ୍ ପାହାଁ, ଉଦଲିଆ ଗଲା କୁଲ୍ କୁଟୁମ୍, ମା ବୁଆ ଗାଁ ମାଟ୍‌କେ ପର୍ କରି, ରାଏଜ୍ ବୁଲା ରସିଆର୍ ସୁରତା ଫାନ୍ଦେ ଗୁପି। ହେଲେ କାଏଁ ଜାନେ ବୁପ୍ରି, ଅବଗୁନିଆ ସମିଆ ଏନ୍ତା ସଜା ଦେବା ବୋଲି। ଫୁଲ ଜନମ୍ ହେବା 2 ଦିନ୍ ଆଘରୁ ଏକ୍ସିଡେଣ୍ଟ ହେଇ ମରିଯାଇଛେ ତାର୍ ଗୁସିଆଁ। ବିଚରି ମାଲତୀ ବିନ୍ ଦେଶେ ଏକଲା, ବିନ୍ ଭାଷା, ଭିନ୍ ପରିବେଶେ, ସେନେ ଫିର୍ କଏଲି କୋଢ଼ୋ ଫୁଲର୍ ଲଦନ୍, ଖୋଜୁଛେ ଜିଇଁବାର୍ ରାହା। କେତେବେଲେ କେନ୍ତା ଫୁଲକେ ଧରି ବିମୁଖ ମାଡ଼େ ବସିଛେ ରେଲ୍ ଲାଇନ୍ ନେ। ଜୀବନ ହାରବାର୍ ସୁତୁନ୍। ହେଲେ କେନେ ମରି ପାରୁଛେ ଫୁଲର୍ କଏଁ କଏଁ ଶବଦ୍ ଅଟକେ ଦେ ତାହାକେ, ଫିରେ ଆନେ ତାର୍ ମରନ୍ ମୁହଁନୁ। ଫିନ୍ ମାଲତୀ ଫିରି ଆସେ ତାର୍ ଠିକନା ନି ଥିଲା ଠାନ୍‌କେ। କେତେ ହାତ୍ ପାତିଛେ, କେତେ ହେବକା ଟୁଟିଆ ଖାଇଛେ, ତେନେ ବି କେଭେ ଧୀରଜ୍ ନି ହାରିର୍। ପଛର୍ ପାହାଁ ଆଗକେ ଫିକେ ଜୀବନ ଯୁଦ୍ଧ ଥି ଯୁଝବାର୍ କାଜେ। ଫୁଲ ବି ଧୀରେ ଧୀରେ ହୁଁ ହାଁ କଲା। ଭୋକର୍ ବିକଲେ ପରିସ୍ଥିତି ଲଦନେ ଭାଙ୍ଗି ଟୁଟି ଉଦରି ବାକି ଆୟୁଷ୍ ଜିଇବାର୍ ସୁତୁନ୍, ଫୁଲର୍ ଭବିଷ୍ୟତ ଗଢ଼ବାର୍ ସୁତୁନ୍। ମାଲତୀ କାଏଁ ଜାନେ, କେନ୍ଟା ସହି ଆର୍ କେନ୍ଟା ଗଲତ୍। ପେଟେ ଅରନ୍ ପଡ଼ଲେ ତ ପାହଲୁବା ଗୁରସ୍, ପିଇବା ଫୁଲ, ଆରୁ ଫୁକାର୍ ମାରି ଶୁଇବା ତାର୍ କୁଲେ। ଉପେ ବୁଡ଼ା ହେଇ ଶେଷେ ବାସି ନେଲା ନିନ୍ଦା ବଦନାମର ବାଟ୍କେ। ପର୍ ପୁରୁଷ୍କେ କଲା ନିଜର୍ ଦୁଇ ପଏସାର୍ ଆଶେ। ଧୀରୁ ଧୀରୁ ବଦଲୁଲା ମାଲତୀର୍ ଜିଇଁବାର୍ ଶୈଲୀ। ଭଡ଼ା ଘରେ ରହି ଫୁଲକେ ପଢ଼ାଲା ପାଠ୍, ନିଜକେ ପର୍ଠାନେ ସଁପି ଗଢ଼ଲା ତାର୍ ଝିର୍ ଭବିଷ୍ୟତ୍। କିଛି ବଛର୍ ବିତ୍ଲା ପରେ ଫୁଲ କଲା ଡାକ୍ତରୀ ପାସ୍, ପାଏଲା ଡାକ୍ତରୀ ନକରି। ରୋଗୀ ବେମାରୀ ଅସହାୟର୍ କଲା ସାହାଯ୍। କେତେ ଝନ୍ ହୁରି ବହରା ଲାଲସିଆ ମୁନୁଷ୍, କେତେ ଝନ୍ ହୁରି ବହରା ଲାଲସିଆ ମୁନୁଷ୍ମାନେ ଟେଲ୍ଲେ ବସ୍ଲେ ଫୁଲକେ, କହେଲେ ତାର୍ ମା ମାଲତୀକେ ଧରେ ବାରଟା କଥା। ଫୁଲ ନିରୁତ୍ତର ହେଇ ପଲେଇ ଆଏଲା ଘରକେ। ଆରୁ ତାର୍ ମା ମାଲତୀକେ ପଚରେ ଚାଲ୍ଲା ସେ ଠେସ୍ ବଜା କଥା ମାନକର୍ ସତ୍କେ। ମାଲତୀ କାନ୍ଦି କାନ୍ଦି କହେଲା ତାର୍ ଅନୁଭୂତି ମାନକେ ଉଖରେ। ଫୁଲ କଥା ନେଇ ସରତୁ ଆଁଖ୍ ପାଏନ୍ ପାଏନ୍ ହେଇ ଉଙ୍ଗେ ପକାଲା ତାର୍ ମାକେ। ଆରୁ ପାହାଁ ତଲେ ମୁଡ଼ିଆ ମାରି କହେଲା, "ମା, ମୋର୍ ଭୁଲ୍ ହେଇଛେ, ମତେ କ୍ଷମା କରବୁ। ଇ ହାଡ଼୍ ନି ଥିଲା ଜିଭ୍ କେନ୍ ଫାଲ ବି ଉଲ୍ଟି ଯାଉଛେ।" ମାଲତୀ ବି ଫୁଲକେ ଉଙ୍ଗେ ପକାଲା। କିଛି ଦିନ ଉତାରୁ ମା ଆରୁ ଝି ଆପନାର୍ ଗାଁ ମାଏଟ୍‌କେ ଫିରି ଆସୁଥିଲେ ଆରୁ ଗାଁର୍ କୋସେ ଦୁରିଆ ମାଲତୀ ହାର୍ଟ ଫେଲ୍ ହେଇ ମରିଗଲା। ଗାଁ ପରା କୁଟୁମ୍ ବାଟୁମ୍ ସଭେ ଠାନେକେ ଠୁଲ୍ ହେଲେ। ଫୁଲ ଦେଲା ତାର୍ ସତ୍ ପରିଚୟ। ମାଲତୀର୍ ମୁର୍ଦାଲକେ ଦେଖି ଚିହ୍ନଲେ ତାର୍ କୁଲ ବଂଶଧର। ଦାହ କଲେ ମଶାନ ପଦାଥି। ଫୁଲ ଦେଲା ମୁଡ଼୍ ଫାଲ ଜୁଏ। ଆରୁ ପବିତ୍ର ହାଡ଼୍ ନେଇ ଭସାଲା ଗଙ୍ଗାର୍ ପାନି। ଶୁଦ୍ଧିକ୍ରିୟା ସାରି ତାର୍ ମା ନାଁ ନେ ଖୁଲ୍ଲା ଗୁଟେ ଅନାଥ ଆଶ୍ରମ। ଦୁଖୀ ଗରିବ୍ ସାହାଯ୍ୟ ଥି ଲଗେଇ ଦେଲା ଯାହା ପାଏଲା ଡାକ୍ତରୀ ଦରମା। ବଡ଼ ବଡ଼କିଆ ମାନି ଗୁନି ସିଆନ୍ ମାନେ ସଭେ କହି ବସଲେ, ଫୁଲ କେନ୍ ଦେବ୍ ଦେବତାର୍ ପାହାଁ ତଲର୍ ଫୁଲ ନୁହେଁ ସେ, ଫୁଲ ତ ମା ମାଏଟର୍ ପାହାଁ ତଲର୍ ଫୁଲ୍ ଆଏ ବୋଲି, ମା ମାଏଟର୍ ପାହାଁ ତଲର୍ ଫୁଲ୍ ଆଏ ବୋଲି।